ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର ଲୋକସେବା ଭବନନୁ ଗଲାକାଲି ଚଲତି ଆର୍ଥିକ ବଛରେ ଭିନ୍ ଭିନ୍ ବିଭାଗର ଖର୍ଚ୍ଚା ଆଉ ଆଏବା ଆର୍ଥିକ ବଛର ଲାଗି ଅର୍ଥ ବିଭାଗ ତରଫୁ ତିଆରି କରାଯାଇଥିବାର ବଜେଟ୍ ପ୍ରସ୍ତାବର ସମୀକ୍ଷା କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଭିନ୍ ଭିନ୍ ବିଭାଗର ଅଧିକାରୀମାନଙ୍କର ସଙ୍ଗେ ଆଲୋଚନା କରବାର ସହେତେ ବଜେଟ୍ ବାବଦେ ସେମାନଙ୍କର ମତାମତ ମାଗିଛନ୍। ଚଲତି ବଜେଟ୍ ଲାଗି ଜନସାଧାରଣଙ୍କ ଠାନୁ ଭିଲ୍ ମତାମତ ମଗାଯାଇଥିଲା। ତାର୍ ଆଘନୁ ପ୍ରାକ୍ ବଜେଟ୍ ପରାମର୍ଶ ବୈଠକ ଥି ମୁଖ୍ୟମନ୍ତ୍ରୀ ବିଶେଷଜ୍ଞ, ନାଗରିକ ସମାଜ ଆର୍ ଭିନ୍ ଭିନ୍ କ୍ଷେତ୍ରର ପ୍ରତିନିଧିମାନଙ୍କର ସଙ୍ଗେ ଆଲୋଚନା କରିଥିଲେ। ବିଧାନସଭାର ବଜେଟ୍ ଅଧିବେଶନ ଇ ମାସ 17 ତାରିଖନୁ ମୂଲ ହେବା ଆଉ 20 ତାରିଖ ଦିନ ବଜେଟ୍ ଉପସ୍ଥାପନ କରାଯିବା। ମୁଖ୍ୟମନ୍ତ୍ରୀଙ୍କର ଭୁବନେଶ୍ୱର ଜନ ଅଭିଯୋଗ ଶୁଣାଣି ଶିବିରନୁ ଆଏବା କାଏଲ୍ ଜନ ଅଭିଯୋଗ ଶୁଣାଣି ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉପସ୍ଥିତ ରହିକରି ଲୋକର ଅଭିଯୋଗମାନଙ୍କର ଶୁଣାଣି କରବେ। ଧାରିତ ସମିଆ ଥି ଅଭିଯୋଗକାରୀମାନେ ପଞ୍ଜୀକୃତ ପ୍ରାପ୍ତି ସ୍ୱୀକାର ପତ୍ର, ବ୍ୟକ୍ତିଗତ ପରିଚୟ ପତ୍ର ସାଙ୍ଗେ ଉପସ୍ଥିତ ରହେବାର୍‌କେ ସାଧାରଣ ପ୍ରଶାସନ, ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। କୃଷି ଆର୍ କୃଷକ କଲ୍ୟାଣ ମନ୍ତ୍ରଣାଳୟ ତରଫୁ ଗଲାକାଲି ମଧ୍ୟପ୍ରଦେଶର ସେହୋର ଅମଲାହ ଠାନେ ରାଷ୍ଟ୍ରୀୟ ଦାଏଲ୍ ଆତ୍ମନିର୍ଭରତା ମିଶନ ଅଧୀନ ଥି ଦାଏଲ୍ ଜାତୀୟ ଫସଲ ଉପରେ ଗୁଟେ ଜାତୀୟ କର୍ମଶାଳା ହେଇଯାଇଛି। କାର୍ଯ୍ୟକ୍ରମ ଥି କେନ୍ଦ୍ର କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରୀ ଶିବରାଜ ସିଂ ଚୌହାନ ଅଧ୍ୟକ୍ଷତା କରିଥିଲେ। ଇ ଅବସରେ ଉପମୁଖ୍ୟମନ୍ତ୍ରୀ ଆର୍ ରାଜ୍ୟ କୃଷି ଆର୍ କୃଷକ ସଶକ୍ତିକରଣ ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଯୋଗ ଦେଇକରି ଓଡ଼ିଶାର ସାମଗ୍ରିକ କୃଷିର ସ୍ଥିତି ବାବଦେ ଆଲୋକପାତ କରିଥିଲେ। ଇତାର ସହେତେ ରାଜ୍ୟେ ରଣନୈତିକ ନୀତି, ପ୍ରଯୁକ୍ତି ବିଦ୍ୟା ଆର୍ ଜଲବାୟୁ ସହନୀୟ କୃଷି ପଦ୍ଧତି ଜରିଏ ଓଡ଼ିଶାନ ଚାଷ କ୍ଷେତ୍ର ଥି ବହୁତ ପରିବର୍ତ୍ତନ ଆସିଛେ ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ଉଚ୍ଚ ମାଧ୍ୟମିକ ପରୀକ୍ଷା ଆଏବା 18 ତାରିଖନୁ ଆଉ ବାର୍ଷିକ ମାଧ୍ୟମିକ ପରୀକ୍ଷା ସହେତେ ରାଜ୍ୟ ମୁକ୍ତ ବିଦ୍ୟାଲୟ ସାର୍ଟିଫିକେଟ୍ ଆର୍ ମଧ୍ୟମା ପରୀକ୍ଷା ଆଏବା 19 ତାରିଖନୁ ହେବା। ପରୀକ୍ଷାକେ ଶୃଙ୍ଖଳିତ ଭାବେ ପରିଚାଳନା କରବାର୍ ଲାଗି ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତା ଥି ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଆଭାସୀ ଜରିଏ ରାଜ୍ୟର ସବୁ ଜିଲ୍ଲାର ଜିଲ୍ଲାପାଳ, ଅତିରିକ୍ତ ଜିଲ୍ଲାପାଳଙ୍କର ସହେତେ ଆରକ୍ଷୀ ଅଧୀକ୍ଷକମାନେ ଯୋଗ ଦେଇଥିଲେ। ରାଜ୍ୟେ ଆଏବା 10ନୁ 19 ତାରିଖ ତକ୍ ଫାଇଲେରିଆ ନିରାକରଣ ଆର୍ ସାମୂହିକ ଔଷଧ ସେବନ ଅଭିଯାନ ହେବା। ଇଥର ବଲାଙ୍ଗୀର, ବରଗଡ଼, ଗଞ୍ଜାମ, ଢେଙ୍କାନାଳ, ଯାଜପୁର ଜିଲ୍ଲାର ସାତଟା ବ୍ଲକ ଆଉ ସହରାଞ୍ଚଳନୁ ଇ କାର୍ଯ୍ୟକ୍ରମ ହେବା। ଆଶାକର୍ମୀ ନାହେତ ତାଲିମ ପାଇଥିବାର ସ୍ୱେଚ୍ଛାସେବୀମାନେ ଘର୍, ସ୍କୁଲ, କଲେଜ ଆର୍ ଅଫିସକେ ଯାଇକରି ଇ ଉଷୋ ଖୁଆବେ। ନୂଆପଡ଼ା ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନୁ ଗଲାକାଲି ରାଜସ୍ୱ ବିଭାଗ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଜିଲ୍ଲାପାଳ ମଧୁସୂଦନ ଦାସ ଅଧ୍ୟକ୍ଷତା କରିକରି ଜିଲ୍ଲାନ ରାଜସ୍ୱ ମାମଲାମାନଙ୍କର ତୁର୍ତି ଫଏସଲା କରବାର୍, ବେଆଇନ ଇଟାଭାଟି ସବୁକେ ବନ୍ଦ କରବାର୍ ଲାଗି ନିର୍ଦ୍ଦେଶ ଦେଇଥିଲେ। ଏ ଅବସରରେ ଜିଲ୍ଲାପାଳ ଗାଁନୁ ରାଜସ୍ୱ ପ୍ରଶାସନ କାର୍ଯ୍ୟକ୍ରମକେ ଅଧିକା ବ୍ୟାପକ କରବାର୍ ଲାଗି ଅଧିକାରୀମାନଙ୍କୁ କହିଥିଲେ। ବଲାଙ୍ଗୀର ଜିଲ୍ଲାନୁ ଆଏବା ଜନଗଣନା 2027ର ପହେଲା ଖେପ୍ କାମ୍ ଲାଗି ଜିଲ୍ଲାସ୍ତରୀୟ ସମୀକ୍ଷା ଆଉ ତାଲିମ ଶିବିର ହେଇଯାଇଛେ। ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନୁ ହେଇଥିବାର କାର୍ଯ୍ୟକ୍ରମ ଥି ଜିଲ୍ଲାପାଳ ଆର୍ ମୁଖ୍ୟ ଜନଗଣନା ଅଧିକାରୀ ଗୌରବ ଶିବାଜୀ ଇସଲୱାର ଅଧ୍ୟକ୍ଷତା କରିକରି ଦୁଇଟା ଖେପେ ଜନଗଣନା ହେବା ବୋଲିକରି ସୂଚନା ଦେଇଥିଲେ। ନୂଆପଡ଼ା ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ଜଳସେଚନ ବିଭାଗର କାମକାଜର ମାସିକ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଜିଲ୍ଲାର ସଫଲ ରବି ଜଳସେଚନ ବାବଦେ ଆଲୋଚନା କରାଯାଇଥିଲା। ବଲାଙ୍ଗୀର ଜିଲ୍ଲା ସରକାରୀ ଆୟୁର୍ବେଦିକ ମହାବିଦ୍ୟାଲୟ ଆର୍ ଡାକ୍ତରଖାନାର ସୁବର୍ଣ୍ଣ ଜୟନ୍ତୀ ସମାରୋହ ଗଲାକାଲି ହେଇଯାଇଛେ। କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେଇକରି ମହାବିଦ୍ୟାଲୟର ସର୍ବାଙ୍ଗୀନ ଉନ୍ନତି କରବାର ସହେତେ ରାଜ୍ୟ ଆୟୁର୍ବେଦର ଉନ୍ନତି ଲାଗି କେନ୍ଦ୍ର ଆର୍ ରାଜ୍ୟ ସରକାରଙ୍କର ସଂକଳ୍ପ ଅଛେ ବୋଲିକରି କହିଛନ୍। ଇ ଅବସରେ ଅତିଥିମାନେ ସୁବର୍ଣ୍ଣ ଜୟନ୍ତୀ ସ୍ମରଣିକାକେ ଉନ୍ମୋଚନ କରିଥିଲେ। ଆନ୍ତର୍ଜାତୀୟ କ୍ରିକେଟ ପରିଷଦ ଆଇସିସି ତରଫୁ ଟି-20 ପୁରୁଷ ବିଶ୍ୱକପ୍ର 10 ନମ୍ବର ସଂସ୍କରଣ ଗଲାକାଲିନୁ ମୂଲ ହେଇଛେ। ମୁମ୍ବାଇର ୱାଙ୍ଖଡ଼େ ଷ୍ଟାଡିୟମନୁ ହେଇଥିବାର ମ୍ୟାଚ୍ ଥି ଭାରତ 29 ରନ୍ ଥି ଆମେରିକାକେ ହରେଇଛେ। ପହେଲା ଦିନ ତିନିଟା ମ୍ୟାଚ୍ ଖେଲା ଯାଇଥିଲା। ହରିୟାଣାର ରୋହତକ ଠାନେ ହେଇଥିବାର ସ୍ୱତନ୍ତ୍ର ଅଲିମ୍ପିକ୍ସ ଭାରତ ଏଥଲେଟିକ୍ ଚାମ୍ପିଅନସିପ୍ ଉଦଯାପିତ ହେଇଯାଇଛେ। ଇଥି ଓଡ଼ିଶା ପୁରୁଷ ଆର୍ ମହିଳା ଦଳ 34ଟା ପଦକ ସହିତ ଅଭିଯାନ ଶେଷ କରିଛେ। ସେଥିର୍ ଭିତରୁ 13ଟା ସ୍ୱର୍ଣ୍ଣ, 11ଟା ରୌପ୍ୟ ଆର୍ 10ଟା କାଂସ୍ୟ ପଦକ ସାମିଲ ଅଛେ। ଚାମ୍ପିଅନସିପ୍ ଥି 27ଟା ରାଜ୍ୟନୁ 600 ଜଣ ପ୍ରତିନିଧି ଭାଗ ନେଇଥିଲେ। ରାଜ୍ୟର ବଡ଼ଭାଗି ଜାଗାନ ଶୀତର ପ୍ରଭାବ କମିଛେ। ଆଏବା 2 ଦିନ ପାଗ ଏନ୍ତା ରହେବା। ତାର୍ ଉତରୁ ରାତିର ତାପମାତ୍ରା 2ନୁ 4 ଡିଗ୍ରୀ ତକ୍ କମବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ଗଞ୍ଜାମ, ଜଗତସିଂହପୁର ଆର୍ ପୁରୀ ଜିଲ୍ଲାନୁ ହାଲକାନୁ ମଧ୍ୟମ ଧରଣର କୁହୁଡ଼ି ହେବା ବୋଲିକରି କେନ୍ଦ୍ର ତରଫୁ କୁହାଯାଇଛେ। ଏଛେନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।